ହେ ଗାଇସ୍, ଆର୍ ଗୁଟେ ନୂଆ ଦିନ, ନୂଆ ସକାଳ, ନୂଆ ବ୍ଲଗ୍‌କେ ସ୍ୱାଗତ। ଆଉ ଆଜି କେତେ ଟାଇମ୍ ଆଜି? 7 ବାଜବା ଏବେ। ଆଉ ଚାଲ, ବେଲ୍ ତ ଉଠଲା ନା ଯେ ମୁଇଁ ଘରନୁ ବି ଆସିନି ନା, ଫେର୍ ଇନ ଟିକେ ନିଶତ ଲାଗଲା, ଫେର୍ ଶୁଇ ଦେଇଥିଲି। ଆର୍ ଫେର୍ ବ୍ଲଗିଂଟା ଷ୍ଟାର୍ଟ କରୁଛି। ଚାଲ, ଆଜିର୍ ବ୍ଲଗିଂଟା କାଣା ହଉଛି ଯେ ଦେଖ, ଟିକେ କଣ୍ଟିନ୍ୟୁ। ଭଲ୍ ଲାଗଲେ ଲାଇକ୍ କରବ, ଭଲ୍ ନାଇଁ ଲାଗଲେ ଡିସଲାଇକ୍ କରବ, ହେଥିରେ କାଁ ଟେନସନ୍ କହ କି ନା? ଆମର୍ ନାନୀ ସ୍କୁଲ ମାସକେ ଦିନେ ଯାଏସି, ଆର୍ ଆଜ୍ ଯିବୁ କହେଲା କି ଏଟା କାନ୍ଦୁଛି। ପୁରା ସେ ଦଶହରା ଛୁଟି ନେଇ ହେଇଥିଲା, ଆଗେ 2-3 ଦିନ ଯାଇଥିଲା ହେ। ଆର୍ ଦଶହରା ଛୁଟି ହେଲା, ଫେର୍ ସ୍କୁଲ ଖୁଲଲା ବି ଦିନେ ବି ନାଇଁ। ଦେଖୁଛ? କାଁ କରବ? ତମେ ଯେ ଗୋ, ତମେ ଅଙ୍ଗନବାଡ଼ି ଯିବ କି ନି ଯାହା? ହଁ, ହେ ଛୁଆ ଗଲେ, ପିଲା ନାନୀ ଗଲେ ମୁଇଁ ଯିମି ବସ୍। ଦେଖୁଛ? ଇ ତ ଦେଖି କରି ଆସବ ତ ଅଙ୍ଗନବାଡ଼ି ଆଏସି କି ନାଇଁ ଆସେ। ତାହେଲେ ତତେ ବି ନେମି, ତୁଇ ଦେଖି ଯିବୁ। ହେଟା ବି ଦେଖି ଯିବାର ପଡୁଛି, ହେନେ ତ ଦେଖି ଦେବ। ନାଇଁ, ନାନୀକେ ନେମୁ ଯେ ହେନେ ତୁଇ ବି ଦେଖିବୁ। ଏନ୍ତି କହୁଛୁ, ନାଇଁ ହଉଛେ ବୋଲଛେ କେଁ, ଏନ୍ତି କର। ହଁ, ହଁ। ସୁନ୍ଦର ତ ହଉଛେ ଗୋ ସାସ୍, ତମେ କାଏଁ ହେନ୍ତା ହଉଛ? ହଁ, ଇଟା କାଲକେ ନି ଦେବ। ହଁ, ଇଟାକେ ନି ଦେମୁ। କାଲକେ ଆଜ୍ ମୁଇଁ ଦେଖି ଯିମି, ତୋର ସ୍କୁଲ ଖୁଲି ଯିବ ବୋଲେ କାଲକେ ନି ଦେମି, ନେବା କେଁ? ଅଙ୍ଗନବାଡ଼ିକେ। ସବୁଦିନ ଆସ କେ ଆମର ପିଲା ନାନୀକେ ଆର୍ ଆନି ଦେମୁ ବୋଲବୁ। ସ୍କୁଲ ଥିସି ଆମେ। ହଁ, ନାଇଁ ଆଇବୁ ନା, ସ୍କୁଲ ଥିବୁ। ଥିବୁ ନା, ହେନ୍ତା ହେଲେ ନାଇଁ ଆଇବୁ ନା ଗୋ। ଆମେ ତ ପଢ଼ି ଦେବୁ ଯେ, ପଢ଼ି ଦେବୁ ଯେ, ନାଇଁ କେଁ? କାଁ କରୁଥିବୁ ସ୍କୁଲରେ ଛୁଟି ହେଲେ? ଛୁଆମାନକେ ନିତି କରି ଏବେ ଆସୁଛନ୍ ନା, ଯେ ଛୁଆମାନେ ଯିଛନ୍ କେଁ? ସେ ଆମର୍ ନିନି ମାନେ ଯିଛନ୍ କେଁ ବୋଲଛେ, ଆମର୍ ଭାଞ୍ଜି ମାନେ। ନାଇଁ ଯିବାର୍ ତୋର୍ ଭାଞ୍ଜି ମାନେ। ସେମାନେ ନାଇଁ ଯିବାର୍ ବୋଇଲେ ଏକଲା ହେଇଯିବା, ଆନି ଯିବାର୍ ପଡ଼ବା ଜଲ୍ଦି ଟିକେ ଆଗରୁ। ଆର୍ ଏବେ ସେ ଯେନ୍ ଆଡୁ ଆସୁଥିଲା କିନି ତାର୍ ବେଇ ଘରକେ, ସେ ଆଡୁ ରାସ୍ତା ବନ୍ଦ କରିଦେଇଛନ୍। ସେଥିର୍ ଲାଗି ସେ ଛୁଆ ଏକଲା ହେଇଯିବା। ଆର୍ କହେଲା ଯେ 11 ବଜେ ଛାଡ଼ି ଦେସି ନା ବେଲା, ଏଟା ଟିକେ ଆନି ଯିବାର୍ ପଡ଼ବା। ଆମେ ଖେତେ ରହେସୁଁ କିନି, ଖେତେ ରହେସୁଁ ଯେ ସେଥିର୍ ଲାଗି ଟିକେ ମୁସ୍କିଲ୍। ଆର୍ ଛୁଆମାନକେ ଜାନଲ କିନି, ନେଇ କରି ହେନ ଛାଡ଼ି ଦେଲେ ବି ସେ ଛୁଆମାନର ମୁହଁକେ ଦେଖିଲେ ଗୁଟେ ମତେ ଅଲଗା ଲାଗ୍ସି। ସେମାନର ମୁହେଁ ଦିନ ହେନ୍ତା କି ଉଲ୍ଲାସ ନେ ନା କି ହଁ ଭଲ୍ ଲାଗୁଛେ ଆସୁଛୁଁ, ହେନ୍ତା ଗୁଟେ ଭାବତେ ହେଲେ ସିନା ଭଲ୍ ଲାଗତା ନା। ସେମାନେ ପୁରା ଆମେ ଯିମୁ ପଢ଼ି କି ଏନ୍ତି ବୋଲବାଟା ନି ସିନା। ଖୁସତ୍ ନାଇଁ ହୁଅନ୍ ନା, ମାନେ କାନ୍ଦଲା ଭଲିଆ ମୁହଁ। ଦୁଇଟା ଛୁଆ କାନ୍ଦି କାନ୍ଦି ଯାଉଛନ୍ ନା। ସେ ସେଥିର୍ ଲାଗି ସବୁଦିନ ଛାଡ଼ିଦେଲେ ହେତା ନା ଯେ, ଆମେ ଏଇନେ ସେ ଘରନୁ ଇନେ ରହେସୁଁ, ଇନୁ ଫେର୍ ନେଇ ଦେବାଟା ଫେର୍ ଆନି ଆମେ ଇ ଖେତେ ରହେସୁଁ, ସେଥିର୍ ଲାଗି ପ୍ରୋବ୍ଲେମ୍ ହଉଛେ। ହେନ୍ତି ବୋଲି ମାନେ ଲୋକମାନେ ସବୁଦିନ ନିଜର ଛୁଆକେ ଯେନ୍ ମାନେ ଦିଶାତି ଧରିନେ ଇଂଲିଶ ମିଡିୟମ ଥି ପଢୁଛନ୍, ନି ଦଉଛନ୍, ଆନି ଦଉଛନ୍, କହ କି ନି? ହଏ। ଆମେ ଆମର୍ ଛୁଆକେ ଇଆ ଗାଁର୍ ସ୍କୁଲ ତକ୍ ନି ଦେଲେ ଗାଁ ତକ୍ ନି ଦେଇ ପାରଲେ ବି ତ ମହାନ ମୁସ୍କିଲ୍ ହେ ନାଇଁ। ଡେଲି ନି ଦେଲେ କଣ୍ଟିନ୍ୟୁ ସେମାନେ ପାଠ ପଢି ଗଲେ ହେନ୍ତି ନାଇଁ ହେତା। ଭଲ୍ ଲାଗତା ନା ଯେ। ଇ ଛଡ଼ା ଛଡ଼ା ଯିବାର୍ ଲାଗି ସେଥିର୍ ଲାଗି ଭଲ୍ ନାଇଁ ଲାଗୁଥି। ଆର୍ କେବେ କେନ୍ତା ହେନ୍ତି ବି ହେସି, କେବେ କାଣା ଗୁଟେ ହଉଛେ, କେବେ ଆର୍ କାଣା ଗୁଟେ ହଉଛେ। ଆର୍ କେବେ କାଁ ଛୁଟି ଗୁଟେ ହେଇଯାଉଛେ, ସେଥିନେ ବି ଦିନେ ଦୁଇ ଦିନ ଛୁଟି ହେଇଗଲା ବୋଲେ ସେମାନକେ ଭଲ୍ ନାଇଁ ଲାଗେ ନା ଛୁଆମାନେ। ହଁ, ହଁ। ଚାହା ପିଇବ ଚାଲ। ଚାହା ରହବା କାଜେ ବୋତଲ ଗୁଟେ ଏଟା ପହେଲା ଟ୍ରାଏ କରୁଛେଁ, କେତେ ବେର୍ ଟାଇମ୍ ତକ୍ ଗରମ ଥିବା ଯେଟା। ଗରମ ଅଛି ନା? ହଏ। କି ଥଣ୍ଡା ହେଇଛେ? ନାଇଁ, ନାଇଁ, ନାଇଁ। ବଢ଼ିଆ ଗରମ ଅଛି। ଚଲବା। ଯେନ୍ତା କି ଚାହା ଉତରାଲା ପରେ ଯେତେରି ଗରମ ରହେସି, ହେତ୍କି ତ ଗରମ ନା, ଟିକେ ବି କମ୍ ଅଛି, ତ ବି ଠିକ୍ ଅଛି। ଆର୍ ଥରେ ତପାବାର୍ ପଡ଼ସି ଯେ, ସେଥିର୍ ଲାଗି ଭଲ୍ ଅଛି ନାଇଁ? ଯେନ୍ତା କି ଆର୍ ଗୁଟେ ଲୋକ୍ ପଛେ ପିଇବା ଚାହା ବୋଲେ ସେ ଲୋକର୍ ଲାଗି ଯେନ୍ତା କି ଆର୍ ତପାବାର୍ ପଡୁଥିବା ବୋଲେ ଏନ୍ତି ଡବାଟେ ଭରି ଦେଇଥିଲେ ତପାବାକେ ନାଇଁ ପଡ଼େ। ଆରାମ୍ ସେ ଧରି ନିଅ, କେତେ ବେଲ୍ ତକ୍ ରହେ, ଏତ୍କିରି ଗରମ ରହେବା ଯେ ନି କହି ହୁଏ। ଧରି ନିଅ ସନ୍ଧ୍ୟା ତକ୍ ରହେତା ବୋଲେ ତ ଆର୍ ବଢ଼ିଆ ହେତା। ଆମେ କେନ୍ସି ସନ୍ଧ୍ୟା ତକ୍, ମୋର୍ ବାପା ବି ଡବଲ୍ ଚାହା ପିଇସନ୍। ଯେତେବେଲେ ତାଙ୍କର୍ ମନ୍ ଲାଗଲା ହେତ୍କି ବେଲେ ପିଇଦେବେ। ଆର୍ କିଏ ଗୁଟେ ଲୋକ୍ ଗୁଟେ ଆସୁଛେ ବୋଇଲେ ବି ଏନ୍ତା ଭରି ଦେଇଥିଲେ ସାଙ୍ଗେ ସାଙ୍ଗେ ଚା ଦିହେତା। ହଏ, ହଏ। ହେନ୍ତା ବି ଏକ୍ସଟ୍ରା ଚା ସବୁଦିନ ବନସି। ଏବେ ତ ଏନ୍ତା କି ଇହାଦେ ପିଇମୁ ନା ବୋଲିକରି ହେତ୍କି ଚାହା ତ ନି ବନା ହୁଏ। ହଏ, ସନ୍ଧ୍ୟା ବେଲେ ତ ଡେଲି ଚାହା ବନା ଯାଏସି ଆମ ଘରେ। ଆର୍ କେବେ କେନ୍ତା ଲୋକ୍ ଗୁଟେ ଆସୁଛନ୍ ବୋଇଲେ ବି ଏନ୍ତା ତି ଚା ରଖିଥିଲେ ମସ୍ତ ହେ। ନାଇଁ କେଁ? ହଏ। ତୁରନ୍ତ। ଭାତ ଖା, ତୁଇ ଛାଡ଼ବା ନାଇଁ ସେ। ହଏ, ହଏ, ଖାଇ ଦିଅ। ତମର ଏତ୍କି ଏତ୍କି ଦିଆ ହେଇଛେ ନା। ତମେ ଯେତେକ୍ ପାରବ ଯେ ହେତ୍କି ଦିଆ ହେଇଛେ ନା। ହେତ୍କି ଦିଆ ହେଇଛେ ନା। ଏତ୍କି ଖାଇଲ ବୋଇଲେ ବଡ଼ ଲୋକ୍ ହେବ ନା। ଖାଇବାର ଲୋକ୍ ହେବା ନାଇଁ, ତାକର ପରେ ଆର୍ ଗୁଟେ ହେଇ ବି ଖାସି ନା। ଖା ଗୋ। ହଁ। ହଁ। ତୋକେ ଝାଡ଼ି ଦେବ ସାନ ବଡ଼ ହେଲେ ତୋର ବାବୁ ଚିତି ଦିଏ କିଅଁ ତେ। ନାଇଁ ଯେ ଇମନ କା ଲଗାଇ ଦେନି ଆରୁ। ହଁ। ଏ ରାନୀ, ଖା, ଫାଲ କରି ଦେ ନା, ଫାଲ କରି ଦେ, ଚାଲ ଦେ। ଇମାନେ ହେଲେ କେତେ ଖାଇବେ ଗୋ, ଏତ୍କି ଏତ୍କିଟା ତ ଖାଇ ନି ପାରତ ନା। ନି କେଁ? ତୋର ଦାଦା କେନ୍ତା କରୁଛେ ବୋ? ବଡ଼ ଖାଇବା ତାକୁ ହଳି ଦଉଛି। ହଁ, ହଁ। ଖୁବ୍ କଥା ନି ହେଇ କେଁ? କଥା ହେଇଛି ନା? ହଁ, ହଁ, ହଁ। ମକେ ବି ଆଉ ବଡ଼ ଖାଇବା ନେବେ। ଆମର ମ୍ୟାଡମ୍ ଟା କାଟା ନି ଆସିଛି। ହେନ ବାଛରା ବଦଲ ପେଲୁ ହୋ। ଭାଜିଥିନି ଏ ଗଛ ଲଗେଇ। ଏଟା ଗୁଟେ ମୁଇଁ କେନେ ରଖି ଦେଇଥିନି, ଏଟା ନୂଆଟା। ଗାଁ ଥି ଥିଲେ ଏତ୍କି ଫାଇଦା ନା କହ କି ନି? ଦେଖ, କେନ୍ତା ତାଜା ବଡ଼ଲ ଖାଇବାକେ ମିଲସି। ଜବରଦସ୍ତ ହେ। ଗଛଟା ଭଲ୍ ଲାଗ୍ସି। ଏକ୍ଚୁଆଲି କଥା, ଗଛଟା ମଜା ଲାଗ୍ସି। ଯେନ୍ ବି, ୟା ମତେ ଦେଖ ହୋ, ମୁଇଁ ସେଟା ଦେଖ, ସେଟା ମକେ ଦେଲା। ଉମାଲାଟା କିନି, ଏଟା ଅଧିକ ମିଠା ଲାଗ୍ସି। ଆର୍ ଏଇ ଟିକେ ସିଠା। ଦେଖ, ସତ୍ କି କାଁ ଯେ ଟ୍ରାଏ ତ କରି ଦେଖସି, କହ କି ନି? ମକେ କେନ୍ତା ବଡ଼ଲ ଦେଇଛି ଏଟା। ହଁ। ତୁଇ ଏତ୍କି ଖାଇବୁ ନାହିଁ। ତୋକେ ସର୍ଦି ବି ହେବା। ପୁଆ ଏନ୍ତି କରି ଚୁଚୁର। ଯେନ୍ ହିସାବେ ଚୁଚୁରୁଛେ ଯେ ତ, ମୁଇଁ ଇ ପାଟ୍କେ କାଟିଦେମି। ଏକ୍ଚୁଆଲି ସତ୍ କଥା, ଇ ବଡ଼ଲ ଟିକେ ମିଠା ନାଇଁ ଲାଗଲା, ଆର୍ ଯେନ୍ଟା ପଚା ହେଇଥିଲା ନା, ସେ ଖୁବ୍ ମିଠା ଲାଗଲା। ତୁଇ ବଡ଼ଲ ଘର୍ କିନି, ଆମେ ତ ନାଇଁ ଜାନୁ। ବଡ଼ଲ ଘର, ମୁଇଁ ବଡ଼ଲ ଘର। ତମର ଖେତେ ଖୁବ୍ ବଡ଼ଲ ଗଛ ଥିଲା କି? ଆମର ନାଇଁ। ଆମେ ହେଥିର୍ ଲାଗି ନାଇଁ ଜାନୁ। ଏନ୍ତି ବାଦଲ କଲେ କିନି ସେ ଘମେଲା ଗୁଟେ ଧରି କରି ଯିମୁ ଆର୍ ଖାଲି ପାଚଲା ପାଚଲାଟା ଗୁଟେ ଘମେଲା ହେଇ। କମା। ସେ ଡଲା ଭଲିଆଟା ହୋ। ଏନ୍ତିଟା ଅଲଗା। ଚାଲ। ତମର ଛୁଆର କାରନାମା ଦେଖ ୟାର। ଏବେ ଆମର ନିନି ଆର୍ ଛୋଟ ନି ନା, ବଡ଼ ହେଇଗଲାନ। ସତେ କେଁ? ନିଜରଟା ନିଜେ ସମ୍ଭଲି ପାରୁଛେ। ବଡ଼ ହେଲୁ ନା ବୁଆ? ସାବୁନ ବି ମାଖଲ କେଁ? ହେଟା ଗାଧଲା ବେଲେ ମାଖସତ୍ ଗୋ ହଲ୍ଦି ସାବୁନ, ଏତେ ବେଲେ ସନ୍ଧ୍ୟା ତି କେନ ମାଖସନ୍ ଯେ? ନାଇଁ କହ କାଣା ହଉଛେ ଯେ ପୁରା ସାବୁନ ଖପେଇ କରି ଗୁଟେ ହଲ୍ଦି ପୁରା ସାରିଗଲା।